ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ। ମୁଇଁ ବି ବହୁତ ଭଲସେ ଅଛେଁ। ଆପଣମାନଙ୍କୁ ଫେର୍ ମୋର୍ ଗୁଟେ ନୂଆ ଭିଡ଼ିଓକେ ସ୍ୱାଗତ କରୁଛେଁ। ଇଟା ଦେଖୁନ୍, ସକାଲର୍ ଭିଡ଼ିଓ ଏ। ଆଉ ଭାଉଜ କାଣା କରୁଛନ୍? ଝୁରିଟାକେ ବାଛି ଦଉଛନ୍। ଝୁରି ଇଟା ବାଛୁଛନ୍, ବାଛୁଛନ୍। ମୁଇଁ ପଚରାଲି ଭାଉଜକେ, "ଭାଉଜ, କେଁ ଝୁରି ବାଛୁଛ?" ଭାଉଜ କହେଲେ, "ଇଟା ହଉଛେ ମହରେଲ୍।" ମୁଇଁ ତ ମହରେଲ୍ କି ଜର୍ଡା ଯେ କିଛି ସୁର୍ ନାଇଁ ପାଏଁ, ଖାଲି ଖାଇ ଜାନସିନ। ମତେ ଭଲ୍ ନାଇଁ ଲାଗେ କେନ୍ଟା ଜାନବାର୍ ଲାଗି, ଟେଷ୍ଟ ଲାଗଲା ବେଲେ ହେଲା। ତ ଇଟା ଦେଖୁନ୍, ଭାଉଜ ବାଛିଦେଲେ ଆଉ ଫାଇନାଲି ଇଟା ମୋର୍ ନିକେ ଆନି ପକାଲେ। "ଧର ଟିକେ ଇଟା, ତମେ ଟିକେ ମାନେ ଲେହେଟେଇ ଦିଅ ତାୱାଥି" ବୋଲିକରି କହେଲେ। ତ ଇଟା ମୁଇଁ ଲେହେଟେଇ ଲୁହୁଟା ଦଉଛେଁ। କାଏଁ ହେଲେ ବେଲେ, ମୁଇଁ ଟିକେ କଲେ ଲଟକି ଲୁଟକା ଯାଏସି, ତ ସେଥିର୍ ଲାଗି ବୋଲିକରି ମୁଇଁ ଟିକେ ହେତ୍କି ନାଇଁ କରି କିଛି। କାଏଁ ଲାଗି ବେଲେ ଦେଖୁନ୍, ଲଟକି ଲୁଟକା ଗଲେ କିଏ ଖାଏବା, ଫିର୍ ଗାଲି ଗୁଲା ଦେବା ବୋଲିକରି ମତେ ଭଲ୍ ନାଇଁ ଲାଗେ। ସେଥିର୍ ଲାଗି ବୋଲିକରି ମୁଇଁ ଇଟା, ହଁ, କର୍ମି ହେଲେ ବୋଇଲି। ଆଉ ଇଟା ଭାଉଜ ମତେ, "ହଉ ଠିକ୍ ଅଛେ, କର, କରବ ବୋଲେ ଯଦି ନାଇଁ ଭଲ୍ ହେବା ବୋଲେ ମୁଇଁ କର୍ମି" ବୋଲିକରି ସେ କହେଲେ ମତେ। ତ ଇଟା ଦେଖୁନ୍, ଇଟା ତା ଭାଉଜ ବାବୁର୍ ସାଙ୍ଗେ ଟିକେ ଲାଗ୍ବାର୍ ଲାଗି ମତେ ବହୁତ ଭଲ୍ ଲାଗ୍ସି। ଆଉ ମୋର୍ ଭଞ୍ଜା ନା, ମତେ ବହୁତ ଭଲ୍ ପାଏସି, ଆଉ ମୁଇଁ ବି ତାକେ ବହୁତ ଭଲ୍ ପାଏସି ମୋର୍ ଭଞ୍ଜାକେ। ମୋର୍ ଭଞ୍ଜା ନା ବହୁତ କ୍ୟୁଟ୍ ଏ, ମତେ ବହୁତ ସ୍ନେହ କରସି ମୋର୍ ଭଞ୍ଜା। ତ ଇଟା ଦେଖୁନ୍, ଆମର୍ ମସ୍ତି ଭିଡ଼ିଓ। ଭାଉଜର୍ ସାଙ୍ଗେ ତ ବହୁତ ମସ୍ତି କରିଛେଁ ମୁଇଁ ମୋର୍ ମା ଘରକେ ଆସିକରି। ଆଉ ଦେଖୁନ୍, ବହୁତ ଦିନର୍ ପରେ ଆସ୍ଲା ପରେ, ଭାଉଜ ହିଁ ମୋର୍ ସାଙ୍ଗ୍ ଏ, ଆଉ ଇନ ତ କେହି ନାଇଁନ। ମୋର୍ ମା ଅଛେ, ମାର୍ ସାଙ୍ଗେ କେତେ କଥା ହେମି? ଭାଉଜ ମୋର୍ ବେଷ୍ଟ ଫ୍ରେଣ୍ଡ ଆନ୍। ମୁଇଁ ଭାଉଜକେ ସବୁ କଥା ସେୟାର କରସିଁ। ଆଉ ଯାହା ବି ହଉ, ଭାଉଜର୍ ସାଙ୍ଗେ ଭଲସେ ମିଶିକରି ସମସ୍ତେ ରହେବାର୍ କଥା, କାଏଁ ଭାଉଜ ବି ଆମର୍ ମା ଏ। ଦେଖୁନ୍ ଇଟା, ମୁଇଁ ଇଟା ପଲେଇ ଆସ୍ଲି ଦାଦା ନିକେ। ଦାଦା ଇଟା ଡ୍ୟୁଟି ଯିମି ବୋଲିକରି ବାହାରୁଛେ, ଆଉ ମତେ କହୁଛେ, ଆଉ ଆ ଟିକେ ଆ ମୋର୍ ପାସ୍କେ ବଏଲା ଦାଦା। ତ ଇଟା ମୁଇଁ ଦାଦା ସାଙ୍ଗେ ଟିକେ ଇଟା ଠିଆ ହେଇଦେଲି। ତାପରେ ଦେଖୁନ୍, ଇଟା ମୋର୍ ଭଞ୍ଜା କେନ୍ତା ତାର୍ ପାପାର୍ ସାଙ୍ଗେ ଲାଗୁଛେ, ଆଉ ମୋର୍ ସାଙ୍ଗେ ତ ସବୁବେଲେ ଲାଗ୍ସି। ଏନ୍ତା ନାଇଁ ସେ କି ରାଗେ ଲାଗ୍ସି, ସେ ମତେ ବହୁତ ପ୍ୟାର୍ କରସି। ଦେଖୁନ୍ ଇଟା, ଆଉ ସବୁବେଲେ ମୋର୍ ପଛେ ପଛେ ଝିଅ, ଝିଅ, ଝିଅ ସବୁବେଲେ ଲାଗିଛେ ନ, ମୋର୍ ପଛେ ପଛେ ସବୁବେଲେ ଥିସି ମୋର୍ ଭଞ୍ଜା। ଦେଖୁନ୍ ଇଟା, ତାର୍ ପରେ ମୁଇଁ ଇଟା ପଲେଇ ଆସ୍ଲି, ମାନେ ଭିତରକେ ପଲେଇ ଆସ୍ଲି। ଆଉ ଇଟା ଦାଦା ନା ଉପରୁ ଇଟା ଆମ୍ ସଢ଼ା ଶୁଖେଇ କରି ଆସୁଛନ୍। ଆଉ ଇଟା ବାଟେ ରହିଗଲେ, ମୁଇଁ କହେଲି, "ଦାଦା, କାଣା ଶୁଖଉଛ?" କହେଲି ତ ଦାଦା କହେଲେ, "ଇଟା ଆମ୍ ସଢ଼ା ଶୁଖଉଛେଁ" କହେଲେ। ଆଉ ତାପରେ ଭାବଲି ମୋର୍ ଛୁଆ ସାଙ୍ଗେ ଟିକେ ମସ୍ତି କରମି ଭାବଲି। ଆଉ ଇଟା ମୋର୍ ଛୁଆକେ ଟିକେ ବସାଲି। ଆଇଛନ୍ ମୋର୍ ଭାଞ୍ଜି ମାନେ, ମୋର୍ ଦାଦାର୍ ଝି ମାନେ ସବୁ, ଇଟା ଆମର୍ କାକା ବବା ଘର୍ ସବୁ। ଫାଇନାଲି ମୋର୍ ଛୁଆ ଟିକେ ଟିକେ ବସିଗଲାନ ତ ବହୁତ ଖୁସି ଲାଗଲା ମତେ। ଦେଖୁନ୍ ଇଟା। ଆଉ ତାପରେ ଛୁଆକେ ଖେଲେଇ ଖେଲେଇ ଇଆଡ଼େ ମୋର୍ ଝୁରି ବି ରେଡ଼ି ହେଇଯାଇଥିଲାନ ସବୁ କରିକି। ଦେଖୁନ୍, ଦେଖବାର୍ ଲାଗି ବହୁତ ସୁନ୍ଦର ଦିଶୁଛେ। କାଏଁ ହେଲେ ବେଲେ ଝୁରିଟା ନାଇଁ ଭାଙ୍ଗଲେ ନା ଖାଏବାର୍ କେ ହେତ୍କି ବଢ଼ିଆ ଲାଗ୍ସି, ଆଉ ଭାଙ୍ଗି ଗଲେ ନା ଝୁରିଟା ହେତ୍କି ବଢ଼ିଆ ନାଇଁ ଲାଗେ ଖାଏବାର୍ ଲାଗି, ସବୁ ଲଟକି ଲୁଟକା ଯାଏସି ତ ସେଥିର୍ ଲାଗି। ଆଉ ଇଟା ଦେଖୁନ୍, ତାରପରେ ସିଆଡ଼େ ଝୁରି ରେଡ଼ି ହେଲା ତ ଇଆଡ଼େ ଭାଉଜ ମସଲା ବାଟୁଛନ୍। ଆଉ ଜାନିଛନ୍ ତ, ଗ୍ରାଇଣ୍ଡରର ମସଲା ଆରୁ ନିଜେ ପିସାବାରଟା, ତାମାନେ ବାଟବାରଟା କେତେ ତଫାତ୍ ଆଏ। କାଏଁ ହେଲେ ବେଲେ ଗ୍ରାଇଣ୍ଡରଟା ଟିକେ ଫେପଲ୍ ହେଇଯାଏସି, ଆର୍ ଇଥିଟା ନା ଟିକେ ହେତ୍କି ଫେପଲ୍ ନାଇଁ ହୁଏ, ଆର୍ ଖାଏବାର୍ ଗୁଟେ ଅଲଗା ସ୍ୱାଦ୍ ଲାଗ୍ସି, ଅଲଗା ମଜା ଲାଗ୍ସି। ଭାଉଜ ଏତ୍କି ପସନ୍ଦ ନାଇଁ କରନ୍ ଗ୍ରାଇଣ୍ଡରର। କାଏଁ ହେଲେ ବେଲେ ଭାଉଜ ନା ଆମର୍ ଦାଦାକେ ଏତେ ବି ଭଲ୍ ପାଏସନ୍ ଯେ ପୁରା ଦାଦାର ପସନ୍ଦର ସବୁ କାମ୍ କରସନ୍। ଦାଦା ଯେନ୍ଟା ଯଦି କହେବା ବେଲେ ସେଟା ହିଁ କରସନ୍। ଇଟା ବାଟି ବୁଟା କରି ଫାଇନାଲି ଭାଉଜ ପଲେଇ ଆସ୍ଲେନ। ଆଉ ମତେ କହେଲେ, ମୋର୍ ଭାଞ୍ଜି ଛୋଟ୍ ଅଛନ୍ ତ ତମେ ଏତ୍କି ବଟା ବୁଟି ନାଇଁ କର, ଜଲାବା ଧରଲେ ବୋଲି କହେଲେ। ତ ସେଥିର ଲାଗି ତାମାନେ ବାଟଲେ। ଦାଏଲ୍ ଦୁଲା ସବୁ ହଉଛେ ଗୁଟେ ଆଡ଼େ। ଆର୍ ଇଟା କରେଇ ନା ରେଡ଼ି କରା ହଉଛେ ରାନ୍ଧା ରୁନ୍ଧି କରବାର୍ ଲାଗି। ଭାଉଜ କହେଲେ, "ତୁମେ ରାନ୍ଧ, ତୁମର୍ ରନ୍ଧାଟା ଟିକେ ଖାଇମି, ତୁମର୍ ହାତର୍ ରନ୍ଧାଟା।" ମୁଇଁ କହେଲି, "ଭାଉଜ, ହେତ୍କି ଦିନୁ ମୁଇଁ ଆସିଛେଁ, ତମର୍ ରନ୍ଧାଟା ଟିକେ ଖାଇମି ହାତର୍ଟା" ବଏଲି ବେଲେ ସେ କହେଲେ, "ହଉ, ଠିକ୍ ଅଛେ" ବଏଲେ। ତାପରେ ସେଥି ଭିତରେ ମୁଇଁ ଉପର୍ ଘରକେ ଯାଏସିଁ ବୁଲି ଭାବଲି। କାଏଁ ହେଲେ ବେଲେ ଭିତରେ ବହୁତ ଗରମ ଲାଗୁଥିଲା, ଆଉ ସକାଲୁ ସକାଲୁ ତ ଉପରେ ବହୁତ ଭଲ୍ ଲାଗ୍ସି, ପବନ ପୁବନା ମାର୍ସି ଯେ। ତ ମୁଇଁ ଭାବଲି, ହଉ ଠିକ୍ ଅଛେ, ଯାଏସିଁ ଉପର୍କେ ଟିକେ ବୁଲି ବଏଲି। ଉପର୍କେ ଗଲି ବେଲକେ ଦେଖଲି ସବୁଆଡ଼େ ଗ୍ରୀନ୍ ଗ୍ରୀନ୍ ଦିଶୁଛେ, କେତ୍ନି ବଢ଼ିଆ ଲାଗଲା ମତେ ଦେଖବାର୍ ଲାଗି। ଆଉ ଇଟା ଦେଖୁନ୍, ସବୁଆଡ଼େ ସତେ ଏକା ଗ୍ରୀନ୍ ଗ୍ରୀନ୍ ଲାଗୁଛେ। ଆଉ ହେନ୍ତେ ବି ତ ଜାନିଛ, ମା ଘରକେ ଆସ୍ଲେ କେତେ ବଢ଼ିଆ ଲାଗ୍ସି ଉପର୍ ଉପରା ବୁଲବାର୍ ଲାଗି। ମୁଇଁ ତ ହେନ୍ତେ ବି ଘରେ ରହେନି ଘାଏ ବି, ସବୁଆଡ଼େ ବୁଲୁଥିସି ନ। ଇଟା ଦେଖୁନ୍, ଉପରେ ମୋର୍ କାକା ଘରର୍ ଘର୍ ଏ, ମୋର୍ କାକା ଘରର୍ ଘର୍ ଆଉ ଆମର୍ ଘର୍ ମାନେ ତଲ୍ ଆଡ଼ୁ ଦୁରିଆ ପଡ଼୍ସି, କିନ୍ତୁ ଉପର୍ ଆଡ଼ୁ ବହୁତ ପାସ୍ ପଡ଼୍ସି। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଯିମି ବୋଲି ଭାବଲି, ନାଇଁ ଯାଏଁ ଫେର୍ ତଲ୍କେ ବଏଲି। କାଏଁ ହେଲେ ଇଆଡ଼େ ମୋର୍ ମସଲା ରେଡ଼ି ହଉଥିଲା ତ ପୁଡ଼ି ପୁଡ଼ା ଯିବା କେଁ ଭାବଲି। ଆଉ ଇଟା ମସଲା ଟିକେ କରିଦଉଛେଁ। ଆଉ ଭାଉଜ ତ ସିଆଡ଼େ ଛୁଆମାନଙ୍କର୍ ବିଜି ଥିଲେ, ତାକର୍ ଭାଞ୍ଜିକେ ଟିକେ ଧରାଧରି କରୁଥିଲେ, ତ ଇଟା ସେଥି ବିଜି ରହିଯାଇଛନ୍। ମୁଇଁ ତାପରେ ଭାବଲି, ହଉ ଠିକ୍ ଅଛେ, ଭାଉଜ କହୁଛନ୍ ମାନେ ଆଜ୍ ଟିକେ ରାନ୍ଧି ଦେସି ଭାବଲି। ଆଉ ଇଟା ମୁଇଁ ରନ୍ଧା ବଢ଼ାଥି ବ୍ୟସ୍ତ ଅଛେଁ। ଇଟା ଦେଖୁନ୍, ରାନ୍ଧି ରୁନ୍ଧା ଦଉଛେଁ, ମସଲା ମସଲି ସବୁ ରେଡି ରୁଡା ହେଇଗଲାନ। ଆଉ ମତେ ନା ଝୁରି ରାନ୍ଧବାର୍ ଲାଗି ବଡ଼ା କଦରା ଲାଗ୍ସି, କାଏଁ ବାଛବ, ରାନ୍ଧବ, ଫେର୍ ବିଲି ବୁଲା ଗଲେ ଫେର୍ ଗାଲି ଖାଏବ, ବୋଇଲେ ହେଥିର୍ ଲାଗି ମତେ ଭଲ୍ ନାଇଁ ଲାଗେ। ଇଟା ଦେଖୁନ୍, ଭାଉଜ ଘରେ ବାହାରକେ ଆସ୍ଲା ପରେ ମୁଇଁ ଭାବଲି ଭାଉଜ କାଣା କରୁଛନ୍ ଟିକେ ଦେଖି ଯାଏସି ବୋଲି। ଭାଉଜ ଖୁରିନା ମାଜି ମୁଜା କରି ଯାଉଛନ୍ ଇଟା। ଆଉ ଭାଉଜ ଆର୍ ମୋର୍ ତ ଥଟ୍ଟା ମଜା ଲାଗିଥିସି ନ, ଦେଖୁନ୍ ଇଟା। ଆର୍ ମୋର୍ ଭଞ୍ଜା ତ ନାଇଁ କହନ, ଯେତ୍କି ଉତ୍ପାତ୍ ଯେ ସେଟା ତାର୍ ମାନେ ସେ ଚେୟାରକେ ସବୁ ଗାଡ଼ି ବନେଇ ଦେଲାନ। ଆଉ ଇଟା ଦେଖୁନ୍ କାଣା କାଣା କରୁଛେ ଯେ ମୋର୍ ଭଞ୍ଜା। ମୁଇଁ କହେଲି, "ବାବୁରେ, କାହିଁ ଯାଉଛୁ?" କହେଲି ତ ସେ କହୁଛେ, "ନାଇଁ, ମୁଇଁ ବରଗଡ଼ ଯାଉଛେଁ ଧନୁଯାତ୍ରା ଦେଖି" ବୋଲଛେ। ଦେଖୁନ୍ ଛୁଆର୍ ଉସତ୍ ଦେଖୁନ୍ କେତେ ବଢ଼ିଆ। ଆଉ ଛୋଟ୍ ଥିଲା ବେଲେ ତ ଆମେ ଆହୁରି କେତେ କାଣା ଖେଲୁଥିଲୁ, ଇଟା ତ କମ୍ ଆଏ। ଦେଖୁନ୍, ଭାଉଜ ତାପରେ ଚାଲଲେ ଇଟା ପେନ୍ ନେଇ। ଆଉ ମୁଇଁ କହେଲି, "ଭାଉଜ, ପେନ୍ ନେଇ ଯାଉଛ ତ?" ବୋଲି କହିଲି ଯେ, "ହଁ, ପେନ୍ ନେଇ ଯାଉଛେଁ, ଆସ ବୁହି ଲାଗବ" କହିଲେ। ଆମେ ସବୁବେଲେ ମଜା ମସ୍ତି କରୁଥିସୁଁ। ଆରୁ ଦେଖୁନ୍, ଆମର୍ ଭାଉଜ ଯେନ୍ ଗରିଆଟା ଧରିଛନ୍, ସେଟା ବାପା ନା କେନ୍ଦୁଝରରୁ ଆନିଛନ୍। ଆର୍ ସେ ଗରିଆଟା ମତେ ବହୁତ ଭଲ୍ ଲାଗ୍ସି। ମୁଇଁ ଯେତେବେଲେ କି ମ୍ୟାରେଜ୍ ନି ହେଇଥାଇ, ସେ ଗରିଆରେ ଖାଲି ପାଏନ୍ ଆନୁଥିଲି ବାହାରୁ, ଆଉ ବହୁତ ଭଲ୍ ଲାଗୁଥିଲା। କାଁ ହେଲା କି ବେଲେ ଦେଖୁନ୍, ଟୁକେଲ୍ ବେଲଟା ଗୁଟେ ଅଲଗା ମଜା ଥିସି, ବିହା ହେଇ ସାରିଲା ପରେ ଗୁଟେ ଅଲଗା ମଜା ହେଇଥିସି, ତ ଅଲଗା ଅଲଗା ଏ ସବୁ। ଆଉ ଦେଖୁନ୍, ଇଟା ମୋର୍ ଭଞ୍ଜା ଗୁଟେ ପୁରା ତୁଜ୍ ଝାରୁଥିଲା, ତ ମୁଇଁ ତାକେ ମାଗି ଯାଇଥିଲି, ହଉ, ହଉ, ଠିକ୍ ଅଛେ, ଝାର, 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 ମତେ ଦେବ ବୋଲି କହେଲି, ଆର୍ ପଲେଇ ଆସ୍ଲି। କାଁ ହେଲା କି ବେଲେ, ହେଟା ଟିକେ ଖରାପ୍ ଦେଖେଇ ଦେଇଥିଲା ନ, ସେଥିର୍ଲାଗି ମୁଇଁ ପଲେଇ ଆସ୍ଲି। ଆଉ ଦେଖୁନ୍, ଇଟା ମୋର୍ ଭାଞ୍ଜି ବି ଗୁଟେ ଝାରୁଛେ ଅଲଗା ମାନେ ଗଛରେ, ଗୁଟେ ଦୁଇ ଜାଗାରେ ଗଛ ଥିଲା, ଗୁଟେ ତୁତ୍ ଗଛ ଥିଲା, ଗୁଟେ ଜାମ୍ ଗଛ।